ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଆଜି ହେଇଗଲାନ ଗୁରୁବାର, ତାରିଖ ହଉଛେ କେତେଗା, 5 ତାରିଖ। ଆରୁ ଦିନ ହଉଛେ ଗୁରୁବାର, ତାରିଖ ହଉଛେ 5 ତାରିଖ, ଆର୍ ଟାଇମ୍ ବି ହଉଛେ ମର୍ଣ୍ଣିଂ ଟାଇମ୍, ତାର୍ ମାନେ ସକାଲୁ ଇଟା ଉଠିକରି ପୂଜା ପାଠ ସବୁ ସରିଗଲାନ। ଆରୁ ଯେ ଭାତ ଦାଇଲ ବି ହେଇଗଲାନ, ଭାତ ଦାଇଲ ଖିରି ହେଇଗଲାନ, ନାନୀ ହେଟା ପିଠା ବନଉଛନ୍। ଆରୁ ଫିର୍ କାଣା ଟିକେ ରାନ୍ଧମା, ଏନ୍ତା ସନ୍ତୁଳା ଟିକେ କର୍ମା ତରକାରୀ ଟାଇପ୍‌ର। ଆରୁ ଶାଗ୍ ମାନେ ଫ୍ରିଜରେ ଅଛେ ଯେ ବିନା ଅଏଲ୍‌ରେ ଶାଗ୍ ଭଲ୍ ନି ଲାଗେ, ଯେନ୍ ଶାଗ୍ ମାନେ ଅଛେ ଫ୍ରିଜରେ, ବେଲେ ସେଟା ନି ରାନ୍ଧମା ଆଜି ବୋଲଛେଁ। ହେଟା ଛୁଆମାନଙ୍କର ପସନ୍ଦ ଟାଇପ୍‌ର ଟିକେ କରିଦେମି ବୋଲଛେଁ। ହେଟା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଆଜି ହଉଛେ ସୁଦଶା ବ୍ରତ, ମା'ଙ୍କର ପୂଜା, ଆରୁ ଆଜି ହଉଛେ ମୋର୍ ପହେଲା ପୂଜା, ପହେଲା ପୂଜା ତାର୍ ମାନେ ବୋଲେ ମା ଯେନ୍ ମୋର୍ ଶାଶୁ ମା'ଙ୍କର ବିନା ଆଜ୍ ମୋର୍ ପହେଲା ବ୍ରତ। ଆରୁ ସେ ଥିଲେ ଆର୍ ମୁଇଁ ଯାହା ବ୍ରତ ବାନ୍ଧିଥିଲି। ତାପରେ ଗଲା ବର୍ଷ ବର୍ଷେ ନି ହେଇଥିନେ ଏନ୍ତା ପଡ଼ିଥିଲା ବ୍ରତ। ବୋଲେ ଏନ୍ତା ଜାନୁଆରୀ, ଇ ବର୍ଷ ଗା ଜାନୁଆରୀ ବୋଇଲେ ମା'ଙ୍କର ବର୍ଷିକିଆ ନି ଯାଇଥିତେ, ବୋଇଲେ ନି କରି ଇଟା, ବୋଇଲେ ତାଙ୍କର୍ ବିନା ଇଟା ମୋର୍ ପହେଲା ବ୍ରତ। ବୋଇଲେ ତ ହେଟା ଯେନ୍ଟା ତ ଯେନ୍ତା କରବାର୍ କଥା କର୍ମୁ, ବାକି ଇଟା ବ୍ରତ ମୁଇଁ କେତେଟା ବାନ୍ଧମି ଯେ କିଏ ଜାନେ। ବାକି ତ ମା କହୁଥିଲେ ନା, ମୁଇଁ, ସେ କହନ୍, ମୁଇଁ ଦୁଇଟା ବାନ୍ଧୁଛେଁ ଆର୍ ତମେ ଗୁଟେ ବାନ୍ଧବ ବଲନ୍। ଆରୁ ମୁଇଁ ମୋର୍ ଶାଶୁରଟା ଗୁଟେ ବାନ୍ଧୁଛେଁ ଆର୍ ମୋର୍ଟା ଗୁଟେ ବାନ୍ଧୁଛେଁ ବଲନ୍। ବୋଇଲେ ମୁଇଁ ବି ତ ଏବେ ନା ଦୁଇଟା ବାନ୍ଧମି। ଆର୍ ଭିଡ଼ିଓରେ ଯେନ୍ ମାନେ କଣ୍ଟିନ୍ୟୁ ଦେଖୁଥିବେ କହେବେ ଟିକେ କେନ୍ତା କରସନ୍ କାଣା ଯେ, ମୁଇଁ ବି ନି ଜାନବାର୍। ଆରୁ ହେଟା ମୁଇଁ ବି ନା, ସେ ବି ତାକର୍ ଶାଶୁରଟା ବାନ୍ଧୁଥିଲେ ବୋଇଲେ ମୁଇଁ ବି ମୋର୍ ଶାଶୁରଟା ଗୁଟେ ଆର୍ ମୋର୍ଟା ଗୁଟେ ନି ବାନ୍ଧମି। କେନ୍ତା କାଣା ଯେ ମୁଇଁ ବି ନି ଜାନବାର୍ ତେଲ୍ କି କାହାକେ ଫୋନ୍ କରି କରି ବି ନି ପଚରାବାର୍ ତେଲ୍। ବାକି ସେ ଯେହେତୁ ସେନ୍ତା କରୁଥିଲେ ମୁଇଁ ବି ସେନ୍ତା ଏକା କର୍ମି ବୋଲି ଭାବିଛେଁ। ଥିଲେ ନା ଅଭାବ୍ ଜଣା ନି ପଡ଼େ, ନି ଥିଲେ କେତେ ଅଭାବ୍ ଜାନି ହେସି। ଥିଲା ଭିତରେ ଆମେ କାହାକେ ବି ଚିହ୍ନି ନି ପାରୁ, ଆର୍ ନି ଥିଲା ବେଲେ ହେନ୍ତା। ଠିକ୍ ଅଛେ, ଯାଉଁ କାଣା କାଣା କର୍ମା। ନାନୀ ହେଟା ପିଠା ବନଉଛନ୍, ନଡ଼ିଆ ନୁଡ଼ି ଫିର୍ ମୁଇଁ କୋର୍ମି ଯାଏସି। ଛନା ଛନି ଫିର୍ କର୍ମା, କାଣା କାଣା ଫିର୍ ରାନ୍ଧମା ତେଲ୍ ଟିକେ। ଖାଲି ପିଠା ବନାଲେ ଭୋଗ୍ ଲଗାମା, ଆଲତି ଦେମା। ଆମର୍ ଜୋରସୋର ପିଠା ମୁଡ଼ା ବନା, ମାସି ତ ପଟେ ପଟେ ପଲେଇ ଆଉଛନ୍ ରେ ବୁଆ। ଏଟା ପିଠା ହେଇଗଲାନ ଏତ୍କି, ଏଟା ସବୁ ମୁଡ଼ା ବନୁଛେ, ବନଲାନ ଅଧା, ବନୁଛେ ଅଧା। ଗରମ କରିଛେ, ଛାନମି ଗାଧି ଯାଉନ ବୋ, କେତେ ଖରା ହେଲାନ ଦେଖ। ଆର୍ ଗୁଟେ ଫୁରି ବଇସଛେ, ତାର୍ ଗାଇ ଯା ତୁଇ ବି। ହଏ। ଯିମା ଇହାଛିନ୍ ବାବୁକେ ହେଟା ସେ ନଡ଼ିଆ କତା ବି ହେଟା କରିଦେଇଥା ବୋଇଲି ଧୂପ୍ ଦେବାର୍ ଲାଗି। କାଠ ଆନିଥିନୁ ଜୁଇ ଧରାବାକେ ଯେ, ଜୁଇ ଧରାବାକେ ନି ପଡ଼ିନ। ନାନୀ ହେଟା ଯାଇଛନ୍ ହିଆଡ଼େ, ଆସ୍ଲେ ତମେ ଏଟା କରୁଥିବ, ମୁଇଁ ମା'ଙ୍କୁ ଭୋଗ୍ ଲଗାମି ଆର୍ ବ୍ରତ ବାନ୍ଧମି ବୋଲି କହିଛେ। ଏଟା ମା'ଙ୍କର୍ ଲାଗି ଭୋଗ ବି ମୋର୍ ରେଡ଼ି ହେଇଗଲାନ। ଇହାଛିନ୍ ତ ଏଟା ପୂଜା କର୍ମା, ବ୍ରତ ବାନ୍ଧମା। ଏଟା ଭୋଗ ଲଗେଇ ସାରିଲି ବେଲେ ଇହାଛିନ୍ ଏଟା ବ୍ରତ ବାନ୍ଧମି। ଆର୍ ଦୁଇଟା ବ୍ରତ ଏଟା ମୁଇଁ ନି କହୁଥିଲି ମା'ଙ୍କର୍ଟା ଗୁଟେ ଆର୍ ମୋର୍ଟା ଗୁଟେ ବୋଲିକିରି। ଆର୍ ଆମେ ଯେତେଟା ବ୍ରତ ବାନ୍ଧଲେ ବି ହେ 10ଟା ମଡ଼ାରେ ଏକା ବ୍ରତ ବାନ୍ଧସୁନ। ଉଠ। ଏଇଟା ଦେଖୁନ୍, ମୁଇଁ ବ୍ରତ ବାନ୍ଧି ସାରିଲିନ। ଆରୁ ନୂଆ ବ୍ରତ କିନି ଆଜି ଯେନ୍ ଦିନଟା ସେ ଦିନ ବେଲେ ଭୁଜନି ହାତେ ନି ବାନ୍ଧବ କେଁ। ଏଇଟା ଦୁଇ ହାତେ ବାନ୍ଧି ଦେଇଛେଁ, ଏଇଟା ଭୁଜନି ହାତେ ତ ନୂଆଟା ବାନ୍ଧଲି, ନୂଆଟାକେ ଦୁଇ ହାତେ ବାନ୍ଧମି ନି ବୋଇଲି। ଆରୁ ହେ ବ୍ରତ ବାନ୍ଧଲା ଜାଗା, ଭୁଜନି ହାତର ଯେନ୍ ବ୍ରତ ବାନ୍ଧଲା ଜାଗା ନାଇଁ, ଖୁଜଉଥିଲା ବ୍ରତ ରହି ରହି କରି ଉଦା ଏନ୍ତା ହେଇକରି। ବେଲେ ହେଟା ଡେବ୍ରି ହାତେ ବଦଲେଇ ଦେଇଥିନି। ବେଲେ ଆଏଜ୍ ଫିର୍ ବ୍ରତ ଦିନେ ଫିର୍ କାଏଁ ଯେ ବୁଆ ବ୍ରତ ଖୁଲାଖୁଲି କର୍ମି ଆର୍ ଭୁଜନି ହାତକେ ଆନ୍ମି ବଏଲି, ଆର୍ ଯେନ୍ ହାତର୍ ବ୍ରତ ସେ ହାତେ ଥଉନା ବଏଲି, ଆର୍ ହେଟା ରଖିଦେଇଛେଁ। ଦୁଇ ହାତେ ଏଇଟା ବାନ୍ଧିଛେଁ ବୋଲିକରି ଫିର୍ ଦେଖଉଥିଲି ଆପଣମାନଙ୍କର୍ ସାଙ୍ଗେ। ମୁଡ଼ା ଗୁଟେ। ତୁଇ ଖାଇଲା କି ନି କାଣା ଖିରି ଖୁରା? ନାଇଁ। କାଁ ହେଲା ଯେ? ପେଟ୍ ଫୁଲ୍ ହେଇଗଲା, ଖାଇମି ବୋଲୁଥିଲି ଆର୍ ପେଟ୍ ଫୁଲ୍ ହେଇଗଲା। ନି ଖାଇ ପାରୁ। ଖାଇ ଦେ। ଭାତ ଖାଇବ କି ନି ଭାତ? ମୁଁ ଘଣ୍ଟେ ପରେ ଆଗରୁ ଖାଇମି। ଖାଇବା ଯେ। ତୁଇ ବି ଘଣ୍ଟେ ପରେ ଖାଇବୁ କି ଆର୍ ଛନେ। କେନେ ଜବେ ହେଇଯାଇ ହେଲେ। ଖାଇବାର ଷ୍ଟାର୍ଟ ହେଇଗଲାନ ଆମର ଇଆଡ଼େ ବି ଆଜ୍ଞା। ଏମାନଙ୍କର ତ ଯେତେ ଜାଣା ହେଲେ ବି ଖାଇ କରି ବି ଫୋନ୍। ତାକର୍ ଲୋକବାକ୍ ସବୁ ଫୋନ୍ରେ ପୁରିଛନ୍। ଏନେ ଫିର୍ ଆଜି ନା ପିଠାମଡ଼ା କରାହେଇଥିସି ବୋଲି ଇଆଡ଼େ ଫିର୍ ମହାପ୍ରଭୁମାନଙ୍କୁ ପିଠାମଡ଼ା ଟିକେ ଭୋଗ ଲଗେଇ ଦେଇଥିସି। ତ ଡେଲି ମୁଇଁ ହେନ୍ତା ବି ଭୋଗ ଲଗାସି, ଜାଣା ହେଲେ କଦଲୀ କୁଦଲା ହଉ କି ସେ ମିଠା ଦାନା ହଉ କି ଜାଣା ବି ହଉ, ଏନ୍ତା ଦିନମାନକୁ ପିଠାମଡ଼ା କରାହେସି ନା, ହେଥିର୍ ଲାଗି ପିଠାମଡ଼ା ବି ଟିକେ ଭୋଗ ଲଗେଇ ଦେସି। ଏଇଟା ଜଣେ ଆସିଥିଲେ ଆମର୍ ନିକେ, ବଏଲେ ଆଜି ତ ବ୍ରତ ଦିନେ ଭାତ ଖଅ ବଏଲା କି ନାଇଁ ବଏଲେ, ବଏଲେ ଖିରି ପିଠା ହେଲେ ଖଅ ଗୋ, ବ୍ରତ ଦିନେ ଆଇଛ ଆର୍ ବଏଲୁ, ବଏଲେ ସେ ଖାଉଥିଲେ ଏଇଟା। ବଏଲେ ନିନି ଏଇଟା ଆସଲା, ବଏଲେ ଭିଡ଼ିଓ ଟିକେ ବି କରିଦେସି ବଏଲା କର୍ ବଏଲି ତାହାକେ। ଏଇଟା ଫିର୍ ବ୍ରତ ବାନ୍ଧି ସାଇଲୁ, ଖାନା ପିନା ସରଲା, ଆର୍ ଫିର୍ ଏଇଟା ଶନି ମହାପ୍ରଭୁ ଆଇଛନ୍ ବଏଲେ, ବଏଲେ ମୁଇଁ ଏଇଟା ଦର୍ଶନ କରି ଆଇଲି। ଜାଣା ଦେବାର୍ କଥା ହେ ଚଉଲ୍ ପଇସା ଦେଲୁ। ଆରୁ ଯେ ଏଇଟା ବତି ଜାଲବାର୍ ଲାଗି ରାଇସ୍ ତେଲ୍ ଅଛେ କେଁ ବଏଲେ, ବଏଲେ ମୁଇଁ ଦେଲି। ବଏଲେ ବତିଥି ଟିକେ ନ ଦେଲି ଆର୍ ମତେ ରାଇସ୍ ତେଲ୍ ଫିରେଇ ଦଉଥିଲେ, ନାଇଁ ଗୋ ନିଅ ଜାଲବ ବଏଲି ଯେ ସେ ଫିର୍ ନେଲେ। ଆର୍ ମତେ ଏଇଟା ପଚରଉଥିଲେ, ତମର ପୁଅ ଝିଅ କେତେଟା ମା ବୋଲିକେ ଯେ ମୁଇଁ ଦୁଇଟା ବଏଲି। ଆର୍ ତମେ କେନର୍ ଗୋ ବଏଲି ଯେ ସେ ମଠଖାଇର ବୋଲି କହୁଥିଲେ। ଶନି ମହାପ୍ରଭୁ ବୁଲି ଆଇଛନ୍, କେତେ ବଢ଼ିଆ କଥା। ହେଇଗଲାନ, 6 ବାଜିଗଲାନ, 6 ବାଜିକରି 14 ମିନିଟ୍। ଆର୍ ମୁଇଁ ଏଇଟା ସନ୍ଧ୍ୟା ଟିକେ ଦେମି ଆର୍ ମାଆଙ୍କୁ ଉଠେଇ ଦେମି ବୋଲଛେ। ପୂଜା ପାଠ ଦିନ ମାନକୁ ନାଇଁ ସନ୍ଧ୍ୟା ଦେଇକରି ଉଠେଇ ଦେମି ବୋଲସି ମୁଇଁ ମାଆଙ୍କୁ। ଏନେ ବି ତ ଏଇଟା ଦେବାର ଅଛି ସନ୍ଧ୍ୟା ଟିକେ, ସିଆଡ଼େ ବି ଯାଉଁ ସନ୍ଧ୍ୟା ଟିକେ ଦେଇଦେମା। ଆରୁ ଆଜିର ବ୍ଲଗ୍ ଭିଡ଼ିଓ ହେନ୍ତା ତ ହେଟା ପୂଜା ତ ଯାହା ଥିଲା। ତାପରେ ତ ଆମର୍ ଗାଁରେ ଆଜି ପୁରା ନି କହନ, ପୋଲିସ୍ ଆସିକରି ଯାହା ହେଲା ଯେ କଥା ମାନେ ତ ଆପଣମାନେ ମୋର୍ ପାଖର୍ ଆଖର୍ ଏରିଆର୍ ଲୋକ୍ ଜାନୁଥିବେ କାଣା କହେମି ଆରୁ। ଆରୁ ସବୁ ଭଗବାନର ଇଚ୍ଛା, କାଣା କର୍ମା। ବେଲାକେ ନା ହେନ୍ତା ପୋଲିସ୍ ବାଲେ ଆସଲେ ବେଲେ ଯେନ୍ ଗାଁରେ ବି ତ ହେନ୍ତା ଗୁଟେ ଘଟଣା ଘଟିଥିବା। ଏଇଟା କାଲି ଘଟଲାନ ଘଟଣା, ଆଜି କାଲି ବି ହେନ୍ତା ପୋଲିସ୍ ବାଲେ ଆସଲେ, ଆଜି ବି ଆସଲେ ହେନ୍ତା। ବେଲେ ଆର୍ କେନେ ଶୁଆଶୁଇ କି କାଣା କି କାଣା ଭଲ୍ ନି ଲାଗେ ନା ମତେ ତ ପୁରା। ଲୋକଙ୍କର ଗାଲି ଗୁଲମାଲ ଦେଖିଲେ ବି ନା ଏବେ ପୁରା ଗୋଡ଼ ହାତ ବସି ଗୁଟେ କେନ୍ତା ଗୁଟେ ଡର୍ ଟାଇପ୍ର ଗୁଟେ କେନ୍ତା ଗୁଟେ ଲାଗ୍ସି ଯେ ନି କହନ। ପୋଲିସ୍କେ ଡରବାର୍ ନାଇନ, ନ୍ୟାୟରେ ଥିବ ବେଲେ ପୋଲିସ୍ ବି କିଛି ନି କରେ। ଅନ୍ୟାୟରେ ଥିବ ବେଲେ ସିନା ଯାହା ଖାଲି ଏଟା ନିଜକେ ଡରାବାର୍ ଲାଗି ପିଟା ମରା କି କାଣା ଟିକେ ସିନା ହେତ୍କି ଆଏ। ଆର୍ ବାକି ଠିକ୍ ଅଛେ, ଯାଉଁ ଆଗେ ସନ୍ଧ୍ୟା ଟିକେ ଦେମା, ମାଆଙ୍କୁ ଉଠାମା, ଲେଟ୍ ହେଇଯିବା ଫେର୍ ନି ହେଲେ। ଟିକେ ଟିକେ ଏଇଛୁଁ ଭଲ୍ ଲାଗୁଛେ। ଦୁଇଟାକେ ମୁଇଁ ଏଇଟା ବ୍ୟାୟାମ କରୁଛେଁ, ଚଲଉଛେଁ ଛତ୍ ଉପରେ। ଇ ମୁଡ଼ୁ ନି, ଇ ମୁଡ଼ସାନୁ ହେ ମୁଡ଼ସା ତକ୍କେ 100 ଥର ଚାଲ ବଏଲି, ଏଇଟା ଚାଲୁଛନ୍ ଦୁଇଟା। ଆରୁ 100 ଥର ହେଲେ ଖାଇଯିମା ବୋଲଛନ୍ ଯେ ଏଇଟା ବସିଛେଁ ଟିକେ ମୁଇଁ। ହେଲେ ବି ଚାଲସନ୍ ରେ, ଜାନିଛ କି ନି? ଏ ମୁଡ଼ସାନୁ ସେ ମୁଡ଼ସା ତକ୍ ଚାଲୁଛନ୍। ଏ ମୁଡ଼ସାନୁ ସେ ମୁଡ଼ସା ତକ୍ 100 ଥର ଚାଲ। ଏଟା ବସିଥିବ ବଇନି, ଏଟା ପଢ଼ି ପୁଢ଼ା କରି ଆଇଲେ। ଆର୍ ମନେ ଥିଲେ ତ ମୁଇଁ ଆଇକରି ଉପରେ ଥିନି ବେଲେ ଭଲ୍ ଲାଗୁଛେ ନା। ଫିର୍ କାଣା ରେ, ଚଉଲ୍ ବରି ଛାନି ଦେବ ବୋଲୁଛ କାଏଁ ଫିର୍? ଥଉନ ରେ, ଚାଲ ଯାଉନ। 50 ଥଉ, ଖାଇ ସାରି କରି ଆଇଲେ କରବ। ଠିକ୍ ଅଛେ, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ।